ଆମର ଦେଖ, ଇହାଦେ ଦେଖ, ମିର୍ଚାର ଏଇଟା ସାଇଜ୍ଟା ଆପଣମାନେ ଏଇଟା ଦେଖ, ମିର୍ଚାର କେଡ଼େ କେଡ଼େ ଲାଙ୍ଗ ଲାଙ୍ଗ ଅଛେ, ଏଇଟା ଦେଖିପାରୁଥିବେ। ଆମର ଇହାଦେ 2 ଦିନ ହଉଛେ ଆମେ ଏଇଟା ମିର୍ଚାକେ ତୁଲିଛୁଁ। ଆଉ ଇ ମିର୍ଚାର ଦେଖ, ଲେନ୍ଥକେ ବଢ଼ାବାର୍ ଲାଗି ଇମ୍ପୋର୍ଟାଣ୍ଟ ମୁଇଁ ଆପଣମାନଙ୍କୁ କେତେଟା ଦୁଇଟା ନ୍ୟୁଟ୍ରିଏଣ୍ଟ ବାବଦରେ କହୁଛେଁ। ଦେଖ, ଆପଣମାନେ ଦେଖ, ଏତ୍କି ଏତ୍କି ଯଦି ସାଇଜ୍ ଆପଣମାନେ ଯଦି ପେଇଯାଇଛନ୍ ବେଲେ ଆପଣମାନେ କାଁ କରବେ ଦେଖ, ନାଇଟ୍ରୋଜେନ୍ ପରସେଣ୍ଟ ଯେନ୍ ଥିବା ସେ ବାଲା ନ୍ୟୁଟ୍ରିସନ୍ ନେବେ। ଦେଖ, 20 20 20 ଦେଇପାରବେ ଆପଣମାନେ, କି ଆପଣମାନେ 19 19 19 ଦେଇପାରବେ ଇ ସମୟରେ, ଇ କଣ୍ଡିସନରେ। ଆଉ ତାର୍ ସାଙ୍ଗେ ଆପଣମାନେ ଦେଖ, ଜିବ୍ରେଲିକ୍ ଏସିଡ୍କେ ଆଡ଼୍ କରିପାରବେ, ନାଇଁ ଆପଣମାନେ ଜିବ୍ରେଲିକ୍ ଏସିଡ୍ ଯଦି ନି ପାଇବାର୍ ବୋଇଲେ ଆପଣମାନେ କାଣା ଏମିନୋ ଏସିଡ୍କେ ଆଡ଼୍ କରି ତାର୍ ମାନେ ସ୍ପ୍ରେରେ ନେବେ ବୋଇଲେ ଇ ଯେନ୍ ମିର୍ଚାର ଆମର ଯେନ୍ ସାଇଜ୍ ନି ଅଛେ କେଁ, ଇ ସାଇଜ୍ଟା କାଁ ହେବା? ଲମ୍ବା ଲମ୍ବା ହେଇଯିବା। ଇ ସାଇଜ୍ ଯେତେବେଲେ ଲମ୍ବା ଲମ୍ବା ହେଇସାରବା, ତାରପରେ ଆପଣମାନେ ସ୍ପ୍ରେରେ ନେଇପାରବେ। ଦେଖ, ମ୍ୟାଗ୍ନେସିୟମ୍ ନେଇପାରବେ, ୱେଟ୍ ଲାଗି, ଓଜନ ଲାଗି ମ୍ୟାଗ୍ନେସିୟମ୍ ଆଉ ପୋଟାସିୟମ୍ର କମ୍ବିନେସନ୍ ବାଲା ଆଏସି, ପୋଟାସିୟମ୍ ସୋନାଇଟ୍ ଆଏସି, ସେଟାକେ ବି ଆପଣମାନେ ସ୍ପ୍ରେ ନେବେ କି ଆଉ କେନ୍ କମ୍ପାନୀରେ ଯଦି ଆପଣଙ୍କୁ ମ୍ୟାଗ୍ନେସିୟମ୍ ପୋଟାସିୟମ୍ ଯଦି ଦେଖବାର୍ ଲାଗି ମିଲୁଛେ ବୋଇଲେ ସେଟା ନେଇକରି ଆପଣମାନେ ଆମର ମିର୍ଚାର ଫଲର ଓଜନ ବି ପାଇ ପାରବେ ଆଉ ସାଇଜ୍ ବି ପାଇ ପାରବେ। ଏତ୍କି ଥିଲା ଆମର ଇନଫରମେସନ୍। ଇନଫରମେସନ୍ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନି ଭୁଲବେ, ଆଉ ଇନଷ୍ଟାଗ୍ରାମରେ ଯଦି ଦେଖୁଛନ୍ ବୋଇଲେ ଫଲୋ ବି କରିନେବେ। ବାୟ ବାୟ।